ଯେ ଆଗୋ ମାମୁ। ମତେ ହେଟା ଭଲ୍ ଲାଗ୍ସି। ପୁରୀ ମନା କରିଛନ୍। ପୁରୀ ମନା କରିଛନ୍। ନା, ହଉଛିରା। ଏ ମାସେ ପୁରୀ ପରେ ମନା କରିଛନ୍। ଏ ଶୁନ ତ, ଏ ମା, ଯିବାରଟା ଯିବ। ହଏ ଗୋ ମାମୁ। ତମର ସେଟା ଟିକେ ଇସ୍ ଗୋ, କେନ୍ତା କହବା ମାନେ କହସୁ। ସେଟା ବୋଇଲେ କାଣା? ତମର ନାଁ ଗାଁ ଟିକେ କୁହାଯିବ ବୁଝଛ। ନାଁ ଗାଁ କହେଲେ ଆଜ୍ଞା। ଯେ ଆଗୋ ମାମୁ। କହ। ଇ ମୋର ନାଁ ଗାଁ ଥି କାଣା ପାଇସ ଗୋ ତମେ? ଏ ବା, ତମର ହେନେ ତ ସବୁ ଅଛେ ରେ ମା। ମୁଇଁ ଶଲା ଠୋକପାଲି ଯାଇକରି ଦେଖ ତ ବଇରାସର ତରଭା ଡେଇଁ କରି ଆଇନେ, ମତେ କିହେ ନାଁ ଗାଁ ନାଇଁ ପଚରା, ଗାଁର ସତୀ କାଣା ଏସବୁ ବୋଇଲେ ପଚରୁଥିସୁ। ତୁଇ କାହିଁ ବଲାଙ୍ଗୀର, ସମ୍ବଲପୁର ବି ଘିନି ଯାଉଛୁ ମା, ଜାନିଛେଁ। ହେଲେ ତମର ହେନେ ନାଇଁ ଚଲେ, ଆମର ଇନେ ହେଲେ ନିହାତି ହେଲେ ଚଲେ। ଇନେ ନିହାତି ଦରକାର ତତେ। ନିହାତି ଦରକାର। ଯେ ଆଗୋ ମାମୁ। କହ। ସତେ କହେମି ବାଲି। ଏ ମା, ତମରଟା ଟିକେ କହ। ତତେ ହେଲେ ମତେ ଭରସା ନି ଲାଗେ, ମୁଁ କାହା କାହା କହିବି? ମତେ ଭରସା ନାଇଁ କଲେ ବୋଲେ ହେ ତାଲ ବାଲାକେ ଭରସା କର। ଯେ ଆଗୋ ମାମୁ। କହ। ହେ ମୋର ନାଁଟା ଦୀପା ନାଗ, ମୋର ଠକପାଲିରେ ଘର। ଏ ମାମୁ, ଇ ମୋର ଜିଲ୍ଲା ସୋନପୁର। ଆରେ କହି ଦଉଛେ ଶୁନ, ଆରେ କେତେ କହୁଥିସ ମାମୁ, ଇ ତମେ ଥରକେ ଥର। ଇ ମୋର ଢୁଲିଆ ମାମୁ, ଇ ଚୋକବା, ଇ ତତେ ମିସ୍ କରୁଛେ ବାରମ୍ବାର। ମୋର୍ ନାଁଟା ଦୀପା ନାଗ, ମୋର୍ ଠକପାଲିରେ ଘର, ମୋର୍ ଜିଲ୍ଲା ସୋନପୁର, କହି ଦଉଛେ ଶୁନ। ମୋର୍ ନାଁଟା ଦୀପା ନାଗ, ମୋର୍ ଠକପାଲିରେ ଘର, ମୋର୍ ଜିଲ୍ଲା ସୋନପୁର, କହି ଦଉଛେ ଶୁନ। କେତେ କହୁଥିସ ମାମୁ ତମେ ଥରକେ ଥର। ହଗୋ ମାମୁ, ଇ ତମର ବାଲ୍ ଟିକେ ସାଇଡ୍ କର ଗୋ, ତମେ ଶୁନି ଶୁନା ହେଲେ ନି ପାରୁଥିବ କାଁ ବସି କାଏ। ଏ ମୋର ଢୁଲିଆ ମାମୁ, ଇ ଚୋକବା, ଇ ତତେ ମିସ୍ କରୁଛେ ବାରମ୍ବାର। ଏ ମୋର ଢୁଲିଆ ମାମୁ, ଚୋକବା, ତତେ ମିସ୍ କରୁଛେ ବାରମ୍ବାର। ଇସ୍ ଗୋ, ତୁଇ ଆମର୍ ଘର ଦୁଆର କେ ନି ଆସବୁ ଗାରସୁଆ। ଏ ମା, ତମର ହେନକେ ନି ଆନା, ମତେ ଯେ ହାୟ ନାଇଁ ଲାଗେ। ଏ, ମୋର୍ ନାଁ ତ କହନି, ମତେ ନାଇଁ ଛାଡ଼ନ, ଟାଇମ୍ ହେଲାନ, ଦେଖୁଛ କି ନି? ତମର ନାଁ? ଏ ମା, ତମକୁ ହେଲା ଏନ୍ତା ଲାଗଲା। ଇ ମା, ତମକୁ ନାଇଁ ହେଲା ଏନ୍ତା ଲାଗୁଛେ। ତମର ଦୀପା ନାଗ ଇନେ ନାଇଁ ଚଲେ। ଆର୍ ତମର ଘରେ ଚଲବା କାଁ? ହେଟା ହେ ତମର ତରଭା ପାଖେ ରଖି ଦେଇଥିବ। ଯା ଗୋ। ଆର୍ ସଞ୍ଜା ଟିକେ ଟିକେ ଦେବ ଯେ ମୁର୍ଚା ନାଇଁ ଲାଗବା। ଇ ଯେନ୍ କଂସରା କେ ନି ଆଇଛ, ଇ ଯେନ୍ ଡେଜନିଂ ହେଇକରି, ହଇ। ତମର ଇନରଟା କହ ବୋଲଛେ ମୁଇଁ। ଦେଇ ରେ, ମୋର୍ ନାଁ ଗାଁରେ ଇ କାଁ ପାଇଲା ଗା? ଏତେ ଲୁକେ କିଛି ନି ହଉଛେ ଆର୍ ତତେ ନ ଖାଲି ଜଡ଼ବନ୍ଦ ଧରିଛେ। ବୋଇଲେ ମୁଇଁ ସେଟା। ଥରକେ ଥର, ଥରକେ ଥର ପଚରଉଥିବୁ ନା। ମୁଇଁ ସେଟା ଅଛେ, ମତେ ଦରକାର ନାଇଁ ପଡ଼େ। ମ କାଣା ଅଛ ଗୋ ତମେ? ପୂଜାରୀ। ପୂଜାରୀ? ହଁ। ଯେ ଆଗୋ ମାମୁ। ପୂଜାରୀ ବୋଇଲେ ନାଁ ଗାଁ କହେବାକେ ପଡ଼ବା। ବାଧ୍ୟ କହେବୁ ରେ ମା। ଯେ ଆଗୋ ମାମୁ। ମୁଇଁ ଯଦି ନା ପାନ୍ ଢାଲମି, ଏ ମା ମାଛ ଡେଗି ନି ଯା। ଦୁ ଦୁଟା, ଦୁ ଦୁଟା, ଦୁ ଦୁଟା ଜଙ୍ଗଲା ହେବେ। ଯେ ଆଗୋ ମାମୁ। ବୋଇଲେ ନାଁ କହିଦେମି ଫେନୁ। ହଁ। ଯେ ମାମୁଁ ଗୋ। ହଁ। ହେ ମୋର ନାଁଟା ଦୂତୀ ମା ରସାଲି ଲେତି। ଏ ମା, ତମେ ସେ ଦୂତୀ। ଓଗୋ, ତମେ କେନ୍ତା ଗୋ ତୁତଲାଟା କାଁ ତମେ? ଗାଡ଼ସ ଦୁତୁ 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 ଦୁତୁ। କିଏ କହିଦେବା କାଁ ମା, ଝାଲ ଦେଇଦେବା। ଦୂତୀ ବଲେ କେ ଫିରେ କି? ତ ଏଇ ଡେଜନିଂ ଦେଖିଲେନି କାଁ? ତ ଧମସ୍କେ ନମସ୍କାର ରେ ମା। ଇଂଲିଶ ଭିଟାମିନ ଖାଉଛେ ବୋଇଲେ ନାଇଁ ଶୁନବା। ନାଇଁ, ଇଂଲିଶ ଖାଉଥିବୁ, ଖାଉଥିବୁ। ଇଂଲିଶ ମାର ବି ପଡୁଛେ ରେ ମା। ଯେ ଆଗୋ ମାମୁଁ। ତମେ ସତେ ବିଶ୍ୱାସ ନାଇଁ କରବା ନା? ନାଇଁ ଗୋ, ସତ୍ କଥା। ହେ ମୋର ନାଁଟା ଦୂତୀ ମା ରସାଲି ଲେତି। ଏ ମା, ଦଶରା ଦି ଥାନେ ଗେଛି ନା। କାର୍ତ୍ତିକ ହେଲା ବେଲକେ ତୁମର ଟିକେ ଡିସପ୍ଲେ ଅଲଗା ହେଇଗଲା କିନ୍ତୁ ତମର। ହଏ ଗୋ, ହେଟା ଚଡ଼କି ଯାଇଥିଲା। ଚଡ଼କି ଯାଇଥିଲା ବୋଲେ ଭେଟ ନାଇଁ ପଡ଼ିଲା, ପହଲା ଭେଟ ପଡ଼ଲା। ଯେ ମାମୁଁ ଗୋ। ହେ ମୋର ନାଁଟା ଦୂତୀ ମା ରସାଲି ଲେତି। ଏ ମାମୁଁ ମୋର ହଏ ଗୋ ମାମୁଁ ମୋର। ଏ ମାମୁଁ ମୋର ହଏ ଗୋ ମାମୁଁ ମୋର। ଏ ଶୁଣ ନା କହୁଛେଁ ଏଥର, ଏଥର, ଏଥର। ଅଲେଖ। ଏ ମୋର ନାଁଟା ଦୂତୀ ମା ରସାଲି ଲେତି। ଏ ମୋର ନାଁଟା ଦୂତୀ ମା ରସାଲି ଲେତି। ମାମୁଁ ମୋର ହଏ ଗୋ ମାମୁଁ ମୋର, ମାମୁଁ ମୋର ହଏ ଗୋ ମାମୁଁ ମୋର। ଶୁଣ ନା କହୁଛେଁ ଏଥର, ଏଥର, ଏଥର। ହେ ମୋର ନାଁଟା ଦୂତୀ ମା ରସାଲି ଲେତି। ମୋର ନାଁଟା ଦୂତୀ ମା ରସାଲି ଲେତି। ଏ, ସେମି ପତର ଲେମି। ସେମି ପତର ଲେମି। ଏ ହେ, ତୋର ମା ବାପା କାଁ କହେବେ? ହଏ ଗୋ ଦୂତୀ, ମହନି ଲଗେଇ ନେମି। ସତେ? ଏ ହେ, ଦେଖ, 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 ନନୀ। ଏ ହେ, ଦେଖ, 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 ନନୀ। ହଏ। ଉଡ଼ିଗଲା ତୋର ପନତ କାନି। ସତେ? ଏ ହେ, ଚଗଲି ବେଟି ରଖ। ତମେ ହଇଛ ଧାଙ୍ଗରି ଟୁକେଲା, ମୁଇଁ ହଇଛେଁ ଧଙ୍ଗରା ପିଲା। ପିଲାକେ ଘରର୍ ମାଇକା କର, ପିଲାକେ ହଜବେଣ୍ଡ ଘାଏବର୍। ଏ ହେ। ଏ ହେ, ଚୁଆଁତା ହି ତ ଦୁବୁଲା ଲତା। ଚୁଆଁତା ହି ତ ଦୁବୁଲା ଲତା। ହାଏ। ତାଥିରେ କାଁ ଦାତି? ସତେ? ତୁଇ ତ ଧାଙ୍ଗରି, ମୁଇଁ ତ ଧଙ୍ଗରା, ଏ ମା। ଭୁତିଆ ଡାକଲେ ଘା। ଆରେ, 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 ଆରେ। ଓଗୋ, ଇ ପୁରା ଧଙ୍ଗରା ଏନ୍ତା କରି ଦିଶୁଛେ ଇଟା। ଡିସପ୍ଲେ ପଲେଇ ଗଲା ନା ବୋଲଛୁ। ଓଗୋ, ତମକୁ କାଁ ବୋଲମି, ଇଟା ଧଙ୍ଗରା ଏନ୍ତା ଦିଶୁଛେ କାଁ ଗୋ? ସତ୍ ସତ୍ କହେବ। ଡିସପ୍ଲେ ନାଇଁ ଯିବା ତା। ତାର ସବୁ ଗଲାନ, ଆଁଖ ପାତଲେ ଅଛେ। ଏ ହେ, ପଚାରି ତ ଦୁବୁଲା ଲତା। ହଁ। ତାଥିରେ କାଁ ଦାତି? ସତେ? ତୁଇ ତ ଧାଙ୍ଗରି, ମୁଇଁ ତ ଧଙ୍ଗରା, ଡାକ ଦାଦା ଘାଏ, ଏ ମା। ଘାଏ ଏକେ ପାରେ ନ ଯାତି। ଇସ୍ ଗୋ, ମୁଇଁ ବୁଢ଼ା ବୁଢ଼ୀ ଲୁକ୍ ଗାଡ଼ସୁ ଆଇଥିଲେ, ଚମକତ ମୋର୍ ନାଇଁ କହେବ ନା କାଁ ତୋତେ? ମତେ ହେ ପାରେ ଦିନ ଭଲ୍ ଲାଗ୍ସି। ବୁଢ଼ା ବୁଢ଼ୀ ଲୁକ୍ ଦେଖୁଛେ ମାନେ ଚମକଉଥିସି। ବୁଢ଼ା ବୁଢ଼ା ହେଇଗଲେ ତୋର୍ ବୁଆ ଯୋଜନା ବା କାଁ ରେ ମତେ? ଏ ମା, ବୁଢ଼ା ବୁଢ଼ୀ ହେଲେ କାଁ କରବ? ଏଡ଼େଟେ କଥା କରଥିସୁ ଯେ। ତେତେଲ୍ ଗଛ ବୁଢ଼ା ହେଲେ ତା ହଟାଟା ଯେଇ ଯେ ମୁଇଁ ତେତେଲ୍ ଗଛ ତତେ କାଁ? ହଁ। କାଇଛେ କହ। I love you, ତୋର୍ ବୁଆକେ ଯା। ଯେ ଆଗୋ ମାମୁଁ। ଓ! ଏ ସୁରେଶ ଗନ୍ଧର୍ବ ମୋର ପିତା ଗୋ ମା, ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇଗଲେ ଦୂତୀ। ସୁରେଶ ଗନ୍ଧର୍ବ ମୋର ପିତା ଗୋ ମା, ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇଗଲେ ଦୂତୀ। କୃଷ୍ଣ ସେବା ମାମୁଁ ଗୋ ମୁଇଁ ନୀତି କରୁଛେଁ। ଲନ୍ଦନ ଫନ୍ଦନ କଥା ଗୋ ମୁଇଁ ସବୁ ଜାଣିଛେଁ। ନମସ୍କାର ଦିଦି। ଭଲେ ତାରେ ଗାଁର ଛୁଆ। ସବୁ ପଛେ କରବୁ। ଆମରି କମସରା ଥି ଲନ୍ଦନ ଫନ୍ଦନ କଲେ ବୋଲେ ମା। ଏ, ତମର କମସରାକେ ତ ଡରୁଛେଁ। ଇନକେ ପୁଲିସ ବାଲେ ବି ସାହସ ନାଇଁ କରନ୍, ଜାଣିଛୁ ତ? ମୁଇଁ ସାହସ କର କରି ଆଇଛେଁ ରେ, କ୍ୟା ପୁଲିସ ରେ? ମୁଇଁ ତ ସାହସ କର କରି ଆଇଛେଁ। ଚପରାସି। ପୁଲିସ ବି ଇନକେ ନାଇଁ ଆସନ୍ ବୋଲଛେ। ହେ କଥା ଛାଡ଼ି ନିଅନ। ବା, ବନେ ଅଛେ ରେ ଇ। ହୋ ଗୋ, ଏଟା ଫାଣ୍ଟି ଅଛି ଯେ ତମର ଆଁଖ ନି ଦିଶଲା ଲାଗଲେ। ହେ, ଫାଣ୍ଟି ବି କାମ ନାଇଁ କରବା ରେ ମାଇ ନେ। ତ ବଲାଙ୍ଗୀର ବାଲେ ବି କାମ ନାଇଁ କରବା। ହୋ ଗୋ, ମୁଇଁ ବି ଠୋକ ପାଲି ରେ। ତମେ ନିଜେ। ଆରେ କମସରାକେ କାଁ ହେଲା ଯେ ଡରମି ମୁଇଁ? ମୁଇଁ ବି ତୋର ଘର ପାଖରେ। ଯେ ଗୁଟେ କଥା ରେ ମା। ର ଟିକେ ଇନେ ସେ, ଇନେ ସେ। କାଁ ବୋଇଲ? ଇନେ ସେ ନା। ଭ୍ୟାକସିନ ନଉଛ କାଁ? ଭ୍ୟାକସିନ ନଉଛ। ନିଅ। ଆଗୋ। କାଁ ହେଲା ଗୋ? ଯେ ତମେ ଠକ ପାଲି ହେଲେ ମୁଇଁ ବି ମାଲପରିଆ। ମୁଇଁ ହଉଛେ ମାଲପରିଆ, ଏ ମା। ହଏ ଗୋ। ଆର୍ କେଭେ ନାଇଁ କରେ ପରିଆ। ବର୍ଷା ନି ହେଲେ ଆପେ ଶୁଇବୁ। ଆର୍ ବାଇ ଚାନ୍ସ ଯଦି କରମି ପରିଆ, ତତେ ବି ଲାଗବା ଅଡୁଆ। ଯେ ଆଗୋ, ତମେ କାଣା ସବୁଥର ଚାଷ କରୁଛ? ବର୍ଷା ନି ହେଲେ କେନ୍ତା କରସ? ରଥ ରେ। କେନ୍ତା ରେ ମତେ କୁତୁ କୁତୁ ଲାଗୁଛେ ବୋଲୁଥିବୁ ଏତ୍କି ବେଲକି। ଯେ ମାମୁଁ ଗୋ। କାଁ ବୋଲୁଥିଲ ତମେ ହେତେ ବେଲେ? ଆଁ? ତମର ହୋ ଗୋ, ତମେ ତ ସବୁ ଡିଷ୍ଟର୍ବ କରି ଦଉଛ ଗୋ। ତମେ ପ୍ୟାଣ୍ଟଟେ ପିନ୍ଧିଛ ବୋଲେ ସାର୍ଟଟେ କାଁ କରି ପିନ୍ଧିଛ? ଖୁଲି ନିଅ ସାର୍ଟକେ। ଆର୍ ଆମେ ତ ସେ ଗୀତ ଗାଉଛୁ, ନଙ୍ଗଲା ହୁଆବାର କଥା କାଣା କହୁଛ? ତମେ ଟିକେ ବୁଝବାକେ ଚେଷ୍ଟା କର ଟିକେ, ବୁଝଲ? ତମେ ଇ ଜାଗାରେ ଯଦି ନାଚତ ବୋଲେ କେନ୍ତା କରତ ତମେ ଜାନି ପାରତ। ବଡ଼େଇ ଥି ଏମି ବଡ଼େଇ ଥି ମୁଇଁ, ମୋର୍ ମା କେ ଭାଇବ ବଲବ ଆର୍ ଅତି ଇତୁର ନାଇଁ କାଁ। ଯିବା, ଏ ଯିବା। ବୁଆ, ମୁଇଁ ଆଇମି ଆର୍ ଦେଖି ଦେମି ଆର୍ ପଲଉଛେଁ ତନେ। ହେତରୁ କିଏ ଆଏବା ନାଚି ଯିଏ ଆଏବା ତନେ। ଓଗୋ, ତମେ ତ କୃଷ୍ଣ ଏନ୍ତା କଥା କହେଲନ ବୁଆ। ଯେ ଆଗୋ ମାମୁଁ। ହେ ସୁରେଶ ଗନ୍ଧର୍ବ ମୋର ପିତା ଗୋ ମା ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇଗଲେ ଦୂତୀ। ସୁରେଶ ଗନ୍ଧର୍ବ ମୋର ପିତା ଗୋ ମା ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନା ଦେଇଗଲେ ଦୂତୀ। ରାଧା କୃଷ୍ଣ ସେବା ମାମୁଁ ଗୋ ମୁଇଁ ନୀତି କରୁଛେଁ। ଲନ୍ଦନ ଫନ୍ଦନ କଥା ଗୋ ମୁଇଁ ସବୁ ଜାନିଛେଁ। ଇଆଡ଼େ ସେଆଡ଼େ ନାଇଁ ଭୁଲା ମତେ, ଇଆଡ଼େ ସେଆଡ଼େ ନାଇଁ ଭୁଲା ମତେ, ମତେ ଦୁଲୁକି ଯାଉଛେ ଛାତି, ଛାତି, ଛାତି। କେନ୍ତା ଲାଗୁଛେ ଜାନିଛ? ଦବଦକେଇ ଯାଉଥିବା। ହଏ। ଏ, ପଛା ହିଟ୍ ହେଇଯିବୁ। ଓଗୋ ମାମୁଁ। ଏ ମତେ ଦୁଲୁକି ଯାଉଛେ ଛାତି, ଛାତି, ଛାତି। ମତେ କହତେ ବୋଲେ ପାରେ ନାଇଁ ଚାପି ନେତି। ଯେ ମାମୁଁ ଗୋ, ମୁଇଁ ଥୁକି ନାସି ଗୋ। ହେନ୍ତା? ହଁ, ଥୁକି ଦେବୁ ମା, ଥୁକି ଦେବୁ। ଏ ମୋର ନାଟା ଦୂତୀ ମାର ସାନିଲତି। ମୋର ନାଟା ଦୂତୀ ମାର ସାନିଲତି। ଏ ମୋର ନାଟା ଦୂତୀ ମାର ସାନିଲତି। ଛୁଆ। କେନ୍ଦୁ ଖୁଟା ଏନ୍ତା ଠିଆ ହେଇଛେ। ଯା ଗୋ ମାମୁଁ। ହେ ନା କହ ବୋଲି ଅଥା କଲନ। ଏ ନା କହ ବୋଲି ଅଥା କଲନ। ଏ ମୋର ନାଟା ସତେ ମନ୍ଦାର। ଏ ମା, ଦେ ତୁ କାଁ ଖୁସ୍ତି? କେନ୍ ନା ଖୁଜବ? ଆଟା ହାତେ ତୁ ବୋଲେ ଖୁସ୍ତି ବୋଲଛେ। ଯା ଗୋ ମାମୁଁ। ହେ ଭୁଜନି ସାଇଡ୍ ଖୁଜବ ବୋଲେ ଦିଆ। ହଁ, ୟାର ଖୁଜି। ଇ ମୋର ଦୂତୀର ଶାଳୀ ନାଟା ମୋର। ହଏ ଗୋ ଦୂତୀର ଶାଳୀ ନାଟା ମୋର। ଆଗୋ, ହେଟା ଟିକେ ଦେଖ ମା ଚୁଇତି। ଯା ଗୋ ମାମୁଁ। ରସାଲି ମାନେ ଗାଡ଼ ଶୁଆ। ରସାଲି, ରସ ଟିକେ ଦେ ତ ମା ଚୁଇତି ବୋଲଛେ। ହେଟା ତ ଦେଇ ସାରିଲୁନ କମ୍ପାନୀରେ। ତମେ ହେ ତାସା ବାଲା, ଏଇ ଧାନ ବାଲାକେ ଦିଅ। ଯା ମାମୁଁ ଗୋ। ଏ ନା କହ ବୋଲି ଅଥା କଲନ। ଏ ନା କହ ବୋଲି ଅଥା କଲନ। ଏ ମୋର ନାଟା ସତେ ମନ୍ଦାର। ଏ ଗୋ ଦୂତୀର ଶାଳୀ ନାଟା ମୋର, ଏ ଦୂତୀର ଶାଳୀ ନାଟା ମୋର, ଏ ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର। ନା କହ ବୋଲି ଅଥା କଲନ, ନା କହ ବୋଲି ଅଥା କଲନ, ଏ ମୋର ନାଟା ସତେ ମନ୍ଦାର। ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର। ଯା ଗୋ ମାମୁଁ। ଇ ସୁରେଶ ଗନ୍ଧର୍ବ ମୋର ପିତା ଗୋ ମା ମୋ ସୌଭାଗ୍ୟବତୀ। ମା ମୋ ସୌଭାଗ୍ୟବତୀ। ମା ମୋ ଗୋ, ମା ମୋ ସୌଭାଗ୍ୟବତୀ। ସୁରେଶ ଗନ୍ଧର୍ବ ମୋର ପିତା ଗୋ ମା ମୋ ସୌଭାଗ୍ୟବତୀ। ମା ମୋ ସୌଭାଗ୍ୟବତୀ। ମୋର୍ ମା ମୋ ଗୋ, ମା ମୋ ସୌଭାଗ୍ୟବତୀ। ନା କହ ବୋଲି ଅଥା କଲନ, କହ ବୋଲି ଅଥା କଲନ, ମୋ ନାଟା ସତେ ମନ୍ଦାର। ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର, ଦୂତୀର ଶାଳୀ ନାଟା ମୋର। ଯା ଗୋ ମାମୁଁ, ହେ ମୋର୍ ନାଁ କାଁ ତ କହିନି ପିଲା ମତେ ନାଇଁ ଛାଡ଼ନ। ଏ ମା ଜୀବନ ଯେ ଯିବାରଟା ଯିବ। ହଏ ଗୋ। ହେଲେ ଗୁଟେ କଥା। ଏ ମା, କାଁ ହେଲା ଗୋ? ତମେ ଗଲେ ମୁଇଁ କାଇଁ ନା ଧୁରା ଛାଡୁଥିବି, କହ ବୋଲେ, ଓ, କହ ବୋଲେ। ଇଟା କାଁ ବର୍ଷା ମାସ ଝୁରା ସେ ଯାଉଛି। ଏ ମା ଯିବାରଟା ଯିବ। ହଏ। ଯେ ସେଟା ଟିକେ ଦିଅ ଯିବ। ଯା ଗୋ ମାମୁଁ। କୁହ। ତମେ ତ ନି ହେଲା କଥାବାର୍ତ୍ତା ମାନେ କହେସ ବୁଆ। ଏ ହେଟା ଟିକେ ଦିଅ ଚାଟମି। ଯେ ମାମୁଁ ଗୋ। କୁହ। କାଁ ବୋଇଲ? ହେଟା ଟିକେ ଦିଅ ଚାଟମି ବୋଲଛେଁ। ଯା ଗୋ ମାମୁଁ। ହେ ନେଇ ଯା, ନେଇ ଯା, ମତେ ଛାଡ଼ି, ହାୟ ରେ ଧନ। କେନ୍ତା ରହେମି ତୋର ବିନା, ହାୟ ରେ ସୁନା। ନେଇ ଯା, ନେଇ ଯା, ମତେ ଛାଡ଼ି, ହାୟ ରେ ଧନ। କେନ୍ତା ରହେମି ତୋର ବିନା, କହ ରେ ସୁନା। ତୁଇ ନେଇ ଯା, ତୁଇ ନେଇ ଯା ମତେ ଭୁଲି ଧନ। ଏ ତୁଇ ନେଇ ଯା, ତୁଇ ନେଇ ଯା ମତେ ଛାଡ଼ି ରେ ଧନ। ଯା ଗୋ ମାମୁଁ, ମତେ କେନ୍ତା କଥାଟେ ପଚରେଇଲ? ହଁ ଗୋ। ମୁଇଁ ହେଲେ ନାଇଁ ପଚରେ। ବୁଆ, ମତେ ଏବେ କାଣା ପଚରାସୁ ରେ ମାତି? ମତେ କିଏ ଗୁଟେ ଡାକୁଥିଲା ଗୋ। ତମକୁ କିଏ ଡାକୁଥିଲା? ହଏ। ଏ ମା, କିଏ ଡାକୁଥିଲା ଦେଖେଇଦେମି ଆସ। ନିଜେ ବାବୁ ଡାକୁଥିଲା। ଇସ୍ ଗୋ, ତ ବନେଇ ଦିନୁ ନି ଦେଖବାର ତାଲ ମାଇ ଟିକେ। ମାଇ ମାନେ ଡାକୁଥିଲେ। ପୁଆ ଜିଭ୍ ଲମେଇ ଦଉଛେ ଯେ ଗୋ। ଜିଭ୍ ନାଇଁ ଲମାବା। ହଁ? ଏ କେନ୍ତା କୁମାର ବସି ଯାଇଛୁ? ହେ ତାର ଏକ୍ସନ କାଁ? ଗୁଟେ କାସା କାରୋ ହେଇଯିବା। ଯା ଗୋ ମାମୁଁ, ଦେଖ ଠକା ଠକି ନି କରବାନ୍, ସତେ ହେମାନେ ତ। ନିଜେ ପିଲା ଡାକୁଛେ। ଯା ଗୋ ମାମୁଁ। ହେ ମତେ କିଏ ଡାକେ ତୁତି ତୁତି ମା, ଧକ୍ ଧକ୍ କରୁଛେ ଛାତି। ଏ ମା, ତୁତି। ଇ ମାନେ ଡାକଲେ ଏଇନେ ମୋର୍ କାନେ ପିଟି ହେତା ଗୋ। ସତ୍ କଥା। ମତେ ଅଲଗା କିଏ ଡାକୁଛେ, ଗାର୍ ସତେ ଠକୁଛୁ। ଅଲଗା କିଏ ଡାକୁଛେ? ବୋଇଲେ ତାପରେ ଡାକୁଛୁ। ଯା ଗୋ ମାମୁଁ। ହେ ମତେ କିଏ ଡାକେ ଦୂତୀ, ଦୂତୀ ଏ ମା, ଧକ୍ ଧକ୍ କରୁଛେ ଛାତି। ଇ ଶୋଇ ନାଇଁ ହେଲା କି ଚେତି ନାଇଁ ହେଲା। ଶୋଇ ନାଇଁ ହେଲା କି ଚେତି ନାଇଁ ହେଲା। ଇ ଗୁଟା ଦିହି ମୋର୍ ହେସି କରତି ଗୋ, ଧକ୍ ଧକ୍ କରୁଛେ ଛାତି। ଯେ ମା, ହେତେବେଲେ ତମକୁ କୁତୁ କୁତୁ ନାଇଁ ଲାଗେ? ଇଟା 10:30 ବଜେରୁ ଷ୍ଟାର୍ଟ ହେଲା ବୋଲତା। ହେନ୍ତା ଧକ୍ ଧକ୍ କଲା ବି ମତେ କୁତୁ କୁତୁ ଲାଗି ଯାସି। 10:30 ବଜେ ଥରେ ଡାକଲା। ହଁ ଗୋ। ଓ, କିଏ ଗୁଟେ ଡାକୁଥିବା ବେନି, ଆର୍ ଟିକେ ଶୋଇନି। ନାଇଁ, ସତ୍ କଥା। 11:30 ବଜେ ଡାକଲା, 12 ବଜେ ଡାକଲା, ଯେନ୍ 3 ବଜେ ଡାକିଛେ। ଏ ମା, ପାଟି ଛାଡ଼ିକି ଗଲ, ଇହାଦେ ବନେ ଆଗକେ ପଲେଇ ଗଲ। ଯା ଗୋ ମାମୁଁ। ହେ ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍ କରୁଛେ ଛାତି। ହେ ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍ କରୁଛେ ଛାତି। ଶୋଇ ନାଇଁ ହେଲା କି ଚେତି ନାଇଁ ହେଲା, ଶୋଇ ନାଇଁ ହେଲା କି ଚେତି ନାଇଁ ହେଲା। ଶୁନ୍ ତ ଟିକେ। ଇ ଗୁଟା ଦିହି ମୋର୍ ହେସି କରତି ଗୋ, ଧକ୍ ଧକ୍ କରୁଛେ ଛାତି। ଏ ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍, ଏ ଧକ୍ ଧକ୍, ଏ ଧକ୍ ଧକ୍ କରୁଛେ ଛାତି। ଦେଖ ତ ରେ, ମୁଡ଼େ ଯେ ଗୁଟେ ବାଲ୍ ନାଇନ ଆର୍ ପିଠି ମାରି ହଉଛେ ଯେ। ପଲେଇ ଗଲା ଯେ। କିଏ ବଜାବା? ବଜ। ମାମୁଁ ଗୋ! କାଇ? ଯେ ଆଗୋ ମାମୁଁ। ମେଲିଛେ ଝି ଝିକାର ମା, ରାତିରେ 11 କାଁ 12। କାହାର କାନା ଓଡ଼ା ହେଲା ଯେ ଡାକୁଛେ ନ ବାରମ୍ବାର। ମେଲିଛେ ଝି ଝିକାର ମା, ରାତିରେ 11 କାଁ 12। କାହାର କାନା ଉନା ହେଲା ଯେ ଡାକୁଛେ ନ ବାରମ୍ବାର। ବିପିନ ବୋଲୁଛେ ନାଇଁ ଗଲେ ନାଇଁ ଚଲେ, ବିପିନ ବୋଲୁଛେ ନାଇଁ ଗଲେ ନାଇଁ ଚଲେ। କେତେ ବାଜିଥିଲା ବୋଲୁଛେ ଯେ ଶୁନି ଶୁନା ପାରଲୁ। ଠିକ୍ ଧ୍ୟାନ ଦେଇଛୁ। ଯେ ଆଗୋ ମାମୁଁ, ହେ ମେଲିଛେ ଝି ଝିକାର ମା, ରାତିରେ 11 କାଁ 12। କାହାର କାନା ଉନା ହେଲା ଯେ ଡାକୁଛେ ନ ବାରମ୍ବାର। ମେଲିଛେ ଝି ଝିକାର ଗୋ, ରାତିରେ 11 କାଁ 12। କାହାର କାନା ଉନା ହେଲା ଯେ ଡାକୁଛେ ନ ବାରମ୍ବାର। ବିପିନ ବୋଲୁଛେ ନାଇଁ ଗଲେ ନାଇଁ ଚଲେ, ବିପିନ ବୋଲୁଛେ ନାଇଁ ଗଲେ ନାଇଁ ଚଲେ। ଇ ଗୁଟା ଦିହି ମୋର୍ ହେସି କରତି ମା, ଧକ୍ ଧକ୍ କରୁଛେ ଛାତି। ଏ ମତେ କିଏ ଡାକେ ଦୂତୀ, ଦୂତୀ ଗୋ, ଧକ୍ ଧକ୍, ଏ ଧକ୍ ଧକ୍, ଏ ଧକ୍ ଧକ୍ କରୁଛେ ଛାତି। ହଁ। ୟାମୁ ବଲ୍। ୟାମୁ। ଓ। ବୁଝି ବୁଝା ପାରୁଛ? କେନ୍ କଥା କାଏ ବୁଝି ମାମୁ? ମତେ ପୁରା ହେନ୍ତା ହେନ୍ତା ଲାଗୁଛେ। ମୁଇଁ ଅନଙ୍ଗତ ତ ପଛେ। ଆର୍ ଖୁତେ ବି ହେସି ପଛେ। ଇଟା ଗଛ୍ କାଁ ହେ, ଦେ ଆଡ଼େ କେନ୍ ଆଡ଼େ ଥିବା, ଯାତୁ ବୋଲେ କଣା ଗଛ୍। ମୋର୍ ସୋର୍ କେ ସୁତ ନେଇ। ଯେ ଆଗୋ ମାମୁ। ବୋଲେ ତମେ ଜାନିଥିବ, ମୁଇଁ ଜାନୁଛେଁ ତମର କଥା। ତମକୁ ଆର୍ କିଏ ଡାକବା ରେ ମା? ହେ, ତାସା ପାଲା ବି ନୁହେଁ, କିହେ ନି ଡାକିଥିବେ। ଯା ଗୋ ମାମୁଁ। ମୁଇଁ ଜାନୁଛେଁ ଗୋ କିଏ ଡାକୁଛନ୍ ଯେ। କିଏ ଗୋ? ଜାନିଛ? ବା ତୁଇ ନି ଜାନବା? ମୁଇଁ ତାର ମୁଟୁ ମୁଟୁ ସୋର ନି ପାଏବାର୍। ଯା ଗୋ ମାମୁଁ। ହଁ। ହେ ତତେ ନୁରି ନୁରି।